ବାହାରି ସାରିଲାନ ନୂଆଖାଇ ଲଗନ। ଠିକ୍ ସମୟାନେ ଦେବାଦେବୀଙ୍କୁ ନୂଆ ଲଗାବାର୍ ଲାଗି ସବୁ ପ୍ରକାର ପ୍ରସ୍ତୁତି ବି ଶେଷ ହେବାକେ ବସଲାନ। ଇ ଦିନେ ସବୁ କିଛି ନୂଆ ହେସି। ହେଥିର୍ଲାଗି ନୂଆ କପଡ଼ା, କୁଲା, ହାଣ୍ଡି, ସରେଇ ଆର୍ ପତରର ଖଲିଦନା ସାଙ୍ଗେ ମନ୍ ମନସା ଦରବର ଘିନା ବିକା ଚାଲିଛେ। ବାକି ଦିନର ବଜାର ଠାନୁ ନୂଆଖାଇ ବଜାରଥି ଜୁଟିଛେ ବନେ ଗହଲି। ଖେତର ପହେଲା ଧାନକେ ନିଜର ଇଷ୍ଟ ଦେବୀଙ୍କୁ ଭୋଗ କଲା ପରେ କୁଟୁମ ବସିଆ ଗୁଟେ ଠାନେ ବସିକିନା ନୂଆ ଖାଏବେ। ନୂଆ ଖାଏଲା ଉତରୁ ଭେଟଘାଟ କାର୍ଯ୍ୟକ୍ରମ। ଆର୍ ତାର୍ ପରେ ଗାଁ ଗାଁଥି ମଉଲ ହେଇଯାଏସି ଖେଲକୁଦ ଆର୍ ନାଚ୍ ଗୀତ୍ଥି ଜମି ଯାଏସି ଗାଁ ଖୁଇ। ହେଇପାରେ କରୋନା ସ୍ଥିତିରେ ଟିକେ ଲୋକଙ୍କର ଖୁସି ଭିତରେ ଟିକେ କମି ହେଇଯାଇଛେ, କିନ୍ତୁ ନୂଆ ତ ଖାଏମା ଯେନ୍ତା ହଉ। ଆଉ ସ୍ପେଶାଲି ଦେଖାଯାଇଛେ ଯେ ଯେନ୍ତା ହେସି ସବୁ ବଛର, ଇ ବର୍ଷ ବି ଲାଗୁଛେ ଯେ ଜାକ୍ ଜମକରେ ହେବା ନିହାତି ଭାବରେ। ଇଟା ଗୁଟେ ଏନ୍ତା ପରବ୍ ଯେନେ ଆମେ ଇଷ୍ଟ ଦେବୀକେ ପୂଜା କରସୁଁ, ଗାଁର ଭାଇଚାରାନୁ ଆରମ୍ଭ କରି ସବକୁ ବଢ଼ାସୁଁ। କିନ୍ତୁ ବଟ୍ କରୋନା ମହାମାରୀ ଲାଗି 2 ବରଷ ହେଇଗଲା, ଖାଲି ନିଜେ ଘରେ ଘରେ ପାଳନ କରୁଛୁଁ। ପ୍ରସ୍ତୁତି ହେଟାନ ଯେନ୍ଟା ଥିଲା ସେଟା ହିଁ ଅଛେ, କିଛି ନୂଆ ନାଇଁନ। ଗତ ବର୍ଷ ଯେନ୍ତା ଥିଲା ଏଥର ବି ହେନ୍ତା ଅଛେ। କୋଭିଡ ନିୟମକେ ମାନିକରି ସବ୍ ପାଳନ କର୍ମା। କରୋନା ଲାଗି କଲାକାରମାନେ ଠୁଲ୍ ହେଇକିନା କାର୍ଯ୍ୟକ୍ରମ କରବାର୍ ଠାନୁ ଟିକେ ଦୁରିଆ ରହିଛନ୍। ହେଲେ ଡିଜିଟାଲ ମାଧ୍ୟମନେ ସାଂସ୍କୃତିକ କାର୍ଯ୍ୟକ୍ରମ କରୁଥିବାର ଦେଖବାକେ ମିଲିଛେ। ହେଥିର୍ ଲାଗି ନୂଆଖାଇ ଦିନେ ରିଲିଜ୍ ହଉଛେ ବହୁତେ ସମ୍ବଲପୁରୀ ଟେଲିଫିଲ୍ମ। ଆମେ ଭେଟିଥିନୁ ହେନ୍ତା ଗୁଟେ ଟେଲିଫିଲ୍ମର ସୁଟିଂ ଚାଲିଥିବାର କଲାକାରମାନକେ। ଦେଖ ତ, କେନ୍ତା ଆଁଖଟା ମଟ୍ ମଟ୍ କରି ଜୁଲଜୁଲିଆ ପୋକ୍ ଲେଖା ଦେଖୁଛେ ଯେ। ଓଟିଏଫ୍ ବ୍ୟାନରଥି ସୁଟିଂ ଚାଲିଥିଲା ଟେଲିଫିଲ୍ମ ଜୁହାର। ଫିଲ୍ମର ସବୁ କାମ ସରି ସାରିଥିବାର ବେଲକେ ନୂଆଖାଇ ଦିନେ ସକାଲୁ ରିଲିଜ୍ ହେବାକେ ଟାକିଛନ୍ କଲାକାରମାନେ। ପ୍ରସ୍ତୁତି ତ ଆରମ୍ଭ ହେଇସାରିଲାନ, 7-8 ଦିନ ଆଗରୁ ପ୍ରସ୍ତୁତି ଆରମ୍ଭ ହେଇସାରିଲାନ। ଯେହେତୁ ଇ ନୂଆଖାଇକେ ଆମେ ଟାକିକିରି ବସିଥିସୁଁ, ଆମର୍ କୁନୁଆ କମ୍ ମାନେ, କୁନୁଆ କମ୍ ବେଲେ ଆମର୍ ଯେନ୍ ଘରର୍ ଭାଇ ଦାଇ ମାନେ ଯେନ୍ ମାନେ ବାହାରେ ରହୁଥିଲେ ବିଭିନ୍ନ କାର୍ଯ୍ୟରେ, ସେମାନେ ବି ପହଞ୍ଚି ସାରିଲେନ। ଆଉ ନୂଆଖାଇକେ ନେଇକିରି ଗୁଟେ ଜୋରଦାର ଉଷ୍ମାକି ଲାଗି ରହିଛେ ଆମର୍ ଅଞ୍ଚଳରେ। ଆଉ ବହୁତ ଧୁମଧାମରେ ଏଥର ନୂଆ ଖାଏମୁ ଆମେ ପ୍ରତ୍ୟେକ ବର୍ଷ ଭଳିଆ। ଇଥର ଟିକେ ଆମେ ଯେନ୍ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ଉପର ବେଲି ଯେନ୍ କରସୁଁ ଠୋଲ୍ ଠାଲ୍ ହେଇକିରି, ଇଥର କରୋନା କଟକଣା ଲାଗି ଆମେ ତାକେ ଟିକେ ସରକାରୀଙ୍କର ନିୟମ ଲାଗି ଆମେ ଟିକେ କଲଚରାଲ ପ୍ରୋଗ୍ରାମ ମାନେ ନାଇଁ କରବାର୍, ନାଇଁ ହେଲେ ବିଗତ ବର୍ଷମାନକୁ ଆହୁରି ଜୋରଦାର କଲଚରାଲ ପ୍ରୋଗ୍ରାମ କରସୁଁ। ସେଥିଲାଗି ଆମେ ଏଥର ଗୋଟେ ନିଆରା ପଦକ୍ଷେପଟେ ନେଇଛୁଁ। ଆମର ଅଞ୍ଚଳରେ ଆମେ ଗୋଟେ ଟେଲିଫିଲ୍ମ କରିଛୁଁ, ଯେହେତୁ ଇହାଦେ ଡିଜିଟାଲ ଯୁଗ ହେଲାନ, ସେଥିରେ ଆମର ଗୋଟେ ଟେଲିଫିଲ୍ମ ଜୁହାର ବୋଲିକିରି ନୂଆଖାଇକେ ନେଇକିରି ନୂଆଖାଇ ଦିନ ରିଲିଜ୍ କରୁଛୁଁ। ଏବଂ ସେଇ ହିସାବେ ଆମେ କଳାକାରମାନେ ନୂଆଖାଇକେ ଏଇଥର ଗୋଟେ ସ୍ମୃତି ମଧୁର କରବାର୍ ଲାଗି ରଖିଛୁଁ ଆଉ। ସିଆଡ଼େ ଯେ ସୁନ୍ଦରଗଡ଼ନେ ବି ଦେଖବାକେ ମିଲିଛେ ନୂଆଖାଇ ପ୍ରସ୍ତୁତି। ନିଜର ଘରକେ ସଫା ସୁତରା କରବା ସାଙ୍ଗେ ଧୁଆ ମଜା, ଘର ଲିପା ପୁଛା କରବାନେ ବ୍ୟସ୍ତ ସୁନ୍ଦରଗଡ଼ବାସୀ। ଦୁକାନ ବଜାରନେ ଭିଡ଼ ଜମିଥିବାର ବେଲକେ କିଏ ନୂଆ ଚାଉଲ କିନୁଛେ ତ ଆର୍ କେନ୍ ଚୁଡ଼ା, ଗୁଡ଼ ଆର୍ ନଡ଼ିଆ। ଜିଲ୍ଲାନେ ନୂଆଖାଇର ଗୁଟେ ସ୍ୱତନ୍ତ୍ରତା ରହିଛେ। ସେନ ଲୋକଙ୍କର ଲାଗି ନୂଆଖାଇ ହେଉଛେ ଭାଇଚାରାର ପରବ। ପରିବାରର ସଭେ ମିଶିକିନା ଖାଏବା ସାଙ୍ଗେ ରାଗ ରୁଷା ଇ ଦିନେ ଭୁଲି ଯାଏସନ୍। ସେଥିର୍ଲାଗି ଇ ଦିନେ ସଭେ ଖୁସି ଥିବାର କହିଛନ୍ ଲୋକମାନେ। ଏଠାରେ ଗୋଟେ ବଡ଼ ପରମ୍ପରା ହେଲା ସମସ୍ତଙ୍କର ଜୁହାର ଭେଟ ହେବା, ସମସ୍ତେ ସମସ୍ତଙ୍କୁ ଆଲିଙ୍ଗନ କରିବା, ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ କରିବା। ଏଇଟା ଗୋଟେ ନିଆରା ନିଦର୍ଶନ ନୂଆଖାଇର, ଭାଇଚାରାର ପର୍ବ ଏଇଟା। ଆର ବର୍ଷ ତ ଆମର୍ ପରିବାରର କିଛି ଲୋକ୍ ଆସିପାରିନି ଥିଲେ, ସେଥିରେ ଆମେ ପରେ ସେ ନୂଆଖାଇ ପର୍ବଟାକେ ପାଳନ କରିଥିଲୁ। କିନ୍ତୁ ଇଥର ସମସ୍ତେ ଆସିଯାଇଛନ୍, ଯେହେତୁ ବସ୍ ମଟର ସବୁ ଖୁଲିଗଲାନ, ଟ୍ରେନ୍ ଖୁଲିଗଲାନ, ଟିକେ ଆନନ୍ଦ ଲାଗ୍ବା, ଭଲ୍ ଲାଗ୍ବା ନୂଆଖାଇଟା ଇ ବର୍ଷ ଲାଗୁଛେ। ଗଲା ବର୍ଷ ତ ନୂଆଖାଇ ହେଇପାରିନଥିଲା କରୋନା ପାଇଁ। ଆଉ ବାହାରେ ସବୁ ଲୋକମାନେ, ମାନେ ଆମର ଯିଏ ପୁଅ ଏମିତି ବାହାରେ ରହିଯାଇଥିଲେ, ଆଉ ଏ ବର୍ଷ ଟିକେ ନୂଆଖାଇ ଭଲ ଭାବରେ କରିବୁ ଆଉ। ଗଲା ବଛର କରୋନା ଲାଗି ନୂଆଖାଇ ଫିକା ପଡ଼ିଥିଲା। ଘର ଭିତରେ ହିଁ ରହିଯାଇଥିଲା ନୂଆଖାଇ ତିହାର। ହେଲେ ଇ ବରଷ କରୋନା କଟକଣା ଢିଲ୍ ହେଇଥିବା ଲାଗି ଟିକେ ଭଲସେ ନୂଆଖାଇ ମନେଇ ପାରମୁ ବୋଲିକିନା ଲୋକମାନେ ଆଶା ରଖିଛନ୍। ବଲାଙ୍ଗୀର ଲୁଇସିଙ୍ଗାନୁ ରାଧେଶ୍ୟାମ ହାତୀ ଆର୍ ସୁନ୍ଦରଗଡ଼ନୁ କ୍ୟାମେରାମ୍ୟାନ୍ ଉପେନ୍ଦ୍ର ମହାରଣାଙ୍କର ସାଙ୍ଗେ ସାଗର ପଟ୍ଟନାୟକଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।